ସମସ୍ତଙ୍କେ ମୋର୍ ଜୁହାର। ମୁଇଁ ଆଶା କରୁଛେ ସଭେ ବହୁତ ବଢ଼ିଆ ଥିବ, ମୁଇଁ ବି ବହୁତ ବଢ଼ିଆ ଅଛେ। ତ ଆଜିର୍ ଭିଡିଓଟା ଗୁଟେ ରେସିପି ନେଇକରି ଆଇଛେଁ, ଗୁଟେ ବିଦେଶୀ ଡୁଡ଼କା ନି ମିଲବାର୍ କେଁ ଏଥର, ଇ ଖରା ମାସେ ମିଲସି ନା, ବଜାରରେ ପ୍ରାୟ ମିଲି ଯାଉଥିବା ଗୋ। ତ ମୋ ବାପା ଆଣିଥିଲା ବଜାରରୁ, ଦେଖିଲି ଯେ ଫ୍ରିଜରେ ଥିଲା। ତ ଆଜି ଧରିଛେ କିନି, ହେଥିର୍ ଆଜି ରେସିପି ବନେଇକରି ଦେଖାବି କହ। ମୁଇଁ ଥରେ ବନେଇଥିଲି, ବହୁତ ଟେଷ୍ଟି ଲାଗିଥିଲା, ଇନଷ୍ଟାଗ୍ରାମରେ ସେଟା ମୁଇଁ ଦେଖିକରି। ଇ ଦୁଇଟା ଥିର୍ ଆଜି ରେସିପି ବନାମା, ଚାଲ ବତାବି। ବହୁତ ଆସାନ ହେ, ଯିଏ ବି କରିପାରବ। ତ ଫାର୍ଷ୍ଟ ମୁଇଁ ଇଟା କାଟି ପକାଲି ଛାଲି ଛଡ଼େଇ କରି। ଆଲୁ ମିଶା ବୋଇଲେ ଆଲୁ ଦେଇଦେବ ତୁମେ, ଆଲୁ ଆଉ ଇଟା ଡୁଡ଼କାକେ କାଟି ପକାଲି, ବିଦେଶୀ ଡୁଡ଼କା। ଧୁଇ ଧୁଆ କରି ସବୁ ସେଟ୍ କରି ରଖିଛେ। ସେନୁ କରେଇ ମଢ଼ାବ। ଆଉ ସେଥି ପାଣି ଟିକେ ଦେଇକରି କିନି ଯେନ୍ ସବୁ ଆଲୁ ଆଉ ଡୁଡ଼କା କାଟିଛ, ସେଟା ସବୁ ସେଥି ଦେଇଦବ। ମାନେ ଦାଏଲ୍ କେନ୍ତା ମଢ଼ାସୁଁ କି, ଖାଲି ହେ ଦୁହିଟା ନ ଖାଲି ଦେଇଦବ ହେଲା। ବେଶୀ ପାନି ନି ଦବ, ମାନେ ଯେତେ ଡୁଡ଼କା କାଟିଛ ଆଉ ଆଲୁ, ହେ ଅନୁସାରେ ଦବ। ଆମକୁ ଛାନବାର୍ ନିନ, ଖାଲି ସେହିଥିନ କରବାର୍ ଅଛି। ବହୁତ ଆସାନ ଅଛି ପୁରା। ତାହେଲେ ଧୀରେ ଧୀରେ କରି ବତଉଛେ। ସେନୁ ସେଥି ହଲ୍ଦି ଦେଇଦବ ହେଲା, ଆଉ ନୁନ୍ ଦେଇଦବ, ସ୍ୱାଦ ଅନୁସାରେ ନୁନ୍ ଦେଇଦବ ସେଥି। ଖାଲି ହଲ୍ଦି ଆଉ ନୁନ୍ ଦେବାର୍ ଅଛି। ଆଉ ଯେତେବେଲ୍ ଯାଏ ଏଖେନ୍ ନି ହେବାର୍ ଯାଏ, ମାନେ ଆଲୁ ଆଉ ଡୁଡ଼କାଟା ନି ସିଝବାର୍ ଆଉ ପାନି ଟିକେ ବାକୁ ନି କମବାର୍ ଯାଏ କିନି, ସେଟା ହେଇକେ ଦବ। ଠିକ୍ ଅଛେ, ଯଦି ହେଇଯିବା ଚେକ୍ କରବ, ଆଲୁ ସିଝି ଯାଇଛେ ଆଉ ଡୁଡ଼କା ବି ଭଲସେ ପକି ଯାଇଛେ, ବେଲେ ଯାଇକରି ସେଥି କିନି ଟମାଟର୍‌କେ ଗ୍ରାଇଣ୍ଡିଙ୍ଗ କରି କରି, କିଛି ଦେବାର୍ ନିନ, ଖାଲି ଟମାଟର୍‌କେ ଗ୍ରାଇଣ୍ଡିଙ୍ଗ କରି କରି ସେଥି ଦେଇଦେବ। ଦେଖ, ମୁଇଁ ଟମାଟର୍‌କେ ଗ୍ରାଇଣ୍ଡିଙ୍ଗ କରିଛେଁ ବଢ଼ିଆ ଭାବରେ, ଆଉ ସେନୁ ସେଥି ଦେଇଦେଲି। ସେଥି ଆଉ ମୁଇଁ କିଛି ନି ପକେଇ। ସେନୁ ଟିକେ ଦେରି ଘାଟି କରିକିନି ସେଟାକେ ଢାକନ୍‌ରେ ଖାପିଦବ, ସେଟା ହେବାର୍ ଯାଏ ଟିକେ ଦେରି। ଟିକେ ଦେରି ପରେ ମୁଇଁ ଚାଲ ତମକୁ ଦେଖଉଛେଁ। ଦେଖ, ଏଇଟା ବଢ଼ିଆ କରି ଇଏ ହେଇଯାଇଛେ କହ, ଟମାଟର୍ ଖାଲି ଦିଆ ହେଇଛେ। ଆଉ ଟିକେ ବହଲିଆ ହେବାର୍ ଯାଏ ଏଟାକେ ଖାଲି ହେଇକେ ଦବ ଟିକେ। ନିଆଁଟା ଟିକେ ଭଲସେ ଜଲଉଥିବ, ୟା ଗ୍ୟାସ୍‌ରେ ରାନ୍ଧୁଛ ତ ଲୋ ଫ୍ଲେମ୍‌ରେ ରାନ୍ଧିଲେ ଫିର୍ ବହୁତ ବଢ଼ିଆ ହେବା। ଆଉ ମୁଇଁ ଠିକ୍ ଜାନୁଛେ କି ନି ଜାନବାର୍ ବତେଇକେ ଯେ ମତେ କମେଣ୍ଟ କରି କରି ଜରୁର୍ ବତାଅ। ଠିକ୍ ଅଛେ, ଆଉ ମତେ ନି ଆସେ ନା ବୋଲେ ମୁଇଁ ଆସାନ ତରିକା ଏନ୍ତା ଖୋଜୁଥିସି। ସେନୁ ପୁରା ବାହାର୍ ଦିକେ ଆସ୍ଲି, ପୁରା ଏତେ ଗରମ୍ ଲାଗୁଥିଲା ଚୁଲି ପାଖେ ରହି ରହି ଗନି। ନି କହ ତ ବାହାରେ ଟିକେ ହାୱା ଖାଇକି ଆସ୍ଲି। ଚଲ ଘର୍ ଦିକେ ଫିର୍ ଯାଉଁ, ସେଟା ହେବାର୍ ଯାଏ। ତ ଯେନ୍ ଆମେ ଟମାଟର୍ ଦେଇଥିଲା କିନି, ଆଲୁ ଆଉ ଡୁଣକା ଆଉ ଟମାଟର୍ ଟିକେ ବହଲିଆ ହେବାର୍ ଯାଏ କିନି, ସେଟା ଟିକେ ହେଇକେ ଦେବ। ଆଉ ସେନୁ ଗୁଟେ ଜାଗାରେ ସେଟା ଅଲଗେ ପକାବ। ହେଲା, ୟା ସେହି କଢ଼େଇ ଥିନ କଲେ ଫେର୍ ହେବା, ୟା ଅଲଗା କଢ଼େଇ ଗୁଟେ ମଢ଼ାବ। ଆଉ ସେଟାକେ ଖାଲି ଭାଜବାର୍ ଅଛେ, ସେର୍ସୋ ଦେବାର୍ ଅଛେ, ମିର୍ଚା ଦେବାର୍ ଅଛେ, ଲେସୁନ୍ ଖାଏସ ତ ଲେସୁନ୍ ଦେବ, ମୁଇଁ ତ ଇନେ ସ୍କିପ୍ କରିଦେଇଛେଁ, ଲେସୁନ୍ ତ ଖାଉନି ଆମେ। ଆଉ ଭାଜି ପକାବ। ଆମେ ଦାଏଲ୍ କେନ୍ତା ପରଝିସୁଁ କି ହେନ୍ତା ପରଝି ପକାବ, ଠିକ୍ ଅଛେ। ଦେଖ, ଏଇନେ ପରଝି ପକାଲି ମୁଇଁ। ଏଇନେ ଶାନଦାର ରେସିପି ବନିଗଲା ଆମର୍ ବିଦେଶୀ ଡୁଡ଼କାର ରେସିପି। ଦେଖ କେନ୍ତା ସୁନ୍ଦର ଦେଖାଯାଉଛେ, ଦେଖବାର୍ ନୁ ବି ବହୁତ ଟେଷ୍ଟି ଲାଗ୍ସି। ଥରେ ଟ୍ରାଏ ଜରୁର୍ କରବ। ମୁଇଁ ହେନ୍ତା ଆସାନଟା ଖୋଜୁଥିସି ନା, ମତେ ବେଶୀ ଫଟଫଟ ବାଲା ଟିକେ ଭଲ୍ ନି ଲାଗେ ତ, ହେଥିର୍ ଲାଗି। ତ ତମକୁ କେନ୍ତା ଲାଗଲା ଯେ ମତେ ବତାବ କମେଣ୍ଟ କରି କରି। ମୁଇଁ ବତେଇ ଜାନଲି କି ନି ଜାନଲି ଯେ ପହିଲ ବାର ଏନ୍ତାଟା କିଛି ବନେଇ କରି ଦେଖିଛେଁ। ଆଉ ମତେ ଆସେନି ଫେର୍ ରାନ୍ଧା ବଢ଼ା କିଛି ହେଁ। ଜାନଲି କି ନି ଜାନଲି ବତେଇକେ ଯେ ମତେ କମେଣ୍ଟ କରି କରି ବତାବ, ବାକି ଭଲ୍ ଲାଗ୍ସି। ଆଉ ଏଇନେ ମୋର୍ ମା କିନି ସାରି ଦେଇଥିଲା ନ ସନ୍ଧ୍ୟା ଦେଇକରି, ମୁଇଁ ବି ରାନ୍ଧି ସାରି ଦେଇଥିଲି ନା, ମତେ ପ୍ରସାଦ ଦେଲା। ଆଉ ଏଇନେ ଖାଇ ଖାଇ ମୁଇଁ ଭିଡିଓଟା ଏଣ୍ଡ କରୁଛେଁ। ତ ଆଜି ଲାଗି ବାଏ ବାଏ ଆଉ thank you.